ଆମେ ଦୁଇ ତିନିଟା ଦୁକାନର ଟ୍ରେଡ୍ ଲାଇସେନ୍ସ ନେଇଛି, ତାର୍ ଲାଗି ସେମାନକେ ସିଲ୍ କରାହେଇଛି। ସେ ଭିତରେ ଗଞ୍ଜାମ ହୋଟେଲ ଗୁଟେ। ରୋଡ କେ ଲଗା ନା, ରୋଡ କେ ଲଗା, ରୋଡ କେ ଲଗା। अरे चलो जल्दी। ମନା କରୁଛେ, ଖାଲି ରୋଡ ସାଇଡରେ ଲଗାବେ ଖାଲି। ମ୍ୟୁନିସିପାଲିଟି ଅଫିସ ପଛାଡ଼େ ଲଗାବୁ, ଚାଲ, ଚଲା, ଚାଲ। ରୋଡ ଛାଡ଼ିକି ଟିକେ ଭିତରେ। ମ୍ୟୁନିସିପାଲିଟି ଦେଇ ହେବା। ନାଇଁ, ଆମେ ଟ୍ରେଡ୍ ଲାଇସେନ୍ସ ଚେକ୍ କରୁଛୁଁ। ଇନ୍ the mean time ଆମେ ଦୁଇ ତିନିଟା ଦୁକାନର ଟ୍ରେଡ୍ ଲାଇସେନ୍ସ ନେଇଛି, ତାର୍ ଲାଗି ସେମାନକେ ସିଲ୍ କରାହେଇଛି। ସେ ଭିତରେ ଗଞ୍ଜାମ ହୋଟେଲ ଗୁଟେ, ଆଉ ଗୁଟେ ସେ ଭିତରେ ଗୁଟେ କାଣା ଗୁଟେ ମୋର୍ ମନେ ନାଇଁ ପଡ଼ବାର୍। ତାପରେ ପଲିଥିନ୍ ବି ଚେକ୍ କରାହଉଛେ, ଦୁଇ ତିନିଟା ଦୁକାନ ମାନକେ ସେନ ବି ସିଲ୍ କରାହେଇଛେ ମାର୍କେଟ ଭିତରେ। ତାପରେ ଯେନ୍ ମାନେ ରାସ୍ତା ଉପରେ ରହିକରି ଠେଲା ବ୍ୟବସାୟ କରୁଛନ୍, ସେମାନକେ ବି ହଟା ହେଇଛେ, ଆଉ ହେନ୍ତା ଦୁକାନ ଦୁଇ ତିନିଟା ସିଲ୍ କରାହେଇଛେ। ଆମେ ବରଗଡ଼ର ସମସ୍ତ ବ୍ୟବସାୟୀ ମାନଙ୍କୁ ରିକ୍ୱେଷ୍ଟ କରୁଛୁଁ ଯେ ସେମାନେ ଟ୍ରେଡ୍ ଲାଇସେନ୍ସ ତାକର ନିଜ ନିଜରଟା ବନଉନ୍, ଯେନ୍ଟା କି ଆମର ଅଫିସ କେ ଯାଇକରି ବି କରିପାରବେ, ନାହେଲେ କମ୍ପ୍ୟୁଟର ଦୁକାନ ଯେନ୍ ଅନଲାଇନ୍ ଦୁକାନ ମାନେ ଅଛେ, ସେନ ଯାଇକରି ବି ଟ୍ରେଡ୍ ଲାଇସେନ୍ସ ଆପ୍ଲାଏ କରିପାରବେ। ତ ସମସ୍ତଙ୍କୁ ରିକ୍ୱେଷ୍ଟ ଅଛେ, ଟ୍ରେଡ୍ ଲାଇସେନ୍ସ କରୁନ୍, ତାର ସାଙ୍ଗେ ସାଙ୍ଗେ ବରଗଡ଼କେ ପଲିଥିନ୍ ମୁକ୍ତ କରବାର୍ ଲାଗି ପଲିଥିନ୍ ଟୋଟାଲି ବ୍ୟାନ୍ କରୁନ୍, ପଲିଥିନ୍ ୟୁଜ୍ ଏକା ନାଇଁ କରୁନ୍। ସେମାନେ ଯଦି ନାଇଁ ବିକବେ ବୋଲେ ଲୋକମାନେ ବାଧ୍ୟ ହେବେ ନିଜର, ମାନେ କାଣା, ଝୁଲା ମୁନା ଧରିକରି ଯାଇକରି ବଜାରରେ ସପିଂ କରବାର୍ ଲାଗି। ପଲିଥିନ୍ କେ ଟୋଟାଲି ବ୍ୟାନ୍ କରାଯାଉ, ତାପରେ ଯାକ ବରଗଡ଼ ସୁନ୍ଦର ଦିଶବା। ଇହାଦେ ସାଙ୍ଗେ ସାଙ୍ଗେ ଆମର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍ ଆଉ ଏନ୍ତା ଦେଖୁଥାଉନ୍ ବରଗଡ଼ର ଟିକିନିଖି ଖବର।